ତତେ କହି ଦେଉଛେ, ତୁଇ ମାମୁଁ ଶୁଣୁଥିବୁ ଯାହାକେ ଯେତେ। ଏ ମା, କହିଦେ, ତାର ଥୁତନାକେ ଦେଲାନ ଗାଡ଼ି ଏତେ ବେଲୁ। ସତେ କେଁ ମାମୁଁ ଗୋ, ହେ ତୋର ଖାତା ଭିତରେ, ହେ ତୋର ସାଇନ୍ସ ଖାତା ଭିତରେ, ରଫ୍ ଖାତା ଭିତରେ, ତୋର ଭୂଗୋଳ ଖାତା ଭିତରେ, କହି ଦଉଛେ ମାମୁଁ ମୁଇଁ ଯାହାକେ ଯେତେ। ମାମୁଁ ଗୋ, କାଣା କେ ଆଇଁ ଆଇଁ କରୁଥିସ ଗୋ? ଏ ମୁଇଁ କହି ଦେଉଛେ, ମୁଇଁ କହି ଦେଉଛେ, ମାମୁଁ ଶୁଣୁଥିବୁ ଯାହାକେ ଯେତେ। ଏ ମୁଇଁ କହି ଦେଉଛେ, ମାମୁଁ କହି ଦେଉଛେ, ମାମୁଁ ଶୁଣୁଥିବୁ ଯାହାକେ ଯେତେ। ମାମୁଁ ଗୋ, ସତେ ଲେଖି ରଖିଥିବ। ଆଏ, ଶୁଣୁଥ ଗୋ ମାମୁଁ। ହଁ ଗୋ ମାମୁଁ, କାଁ ହେଇଛେ ଜାନିଛ? ତୁଇ ନାଇଁ ଜାନବାର ତେଲ୍ କେନ୍ତି ହେଇଛେ ଯେ? ମା ଗୋ, ହେତି ଲାଗି ତ କହି ଦଉଛେ। ହଁ, ହଁ। ମନେ ରଖୁଥା, ଯଦି ଇହାଦେ ନାଇଁ ଶୁନି ପାରଲୁ ବେଲେ। ଏ ମା, ମନେ ରଖବି କେତେବେଲେ ରେ ମା, ଯେତେବେଲେ ଦେଖଲା ତ ଥୁତନା ଗାଁ କରିଛେ। ସତେ କେଁ? ହଁ, ହଁ। ମାମୁଁ ଗୋ। ହେ ତୋର ଖାତା ଭିତରେ, ଭୂଗୋଳ ଖାତା ଭିତରେ, ସାଇନ୍ସ ଖାତା ଭିତରେ, ରଫ୍ ଖାତା ଭିତରେ, ହେ ମାମୁଁ ଲେଖି ରଖିଥା ମୋର୍ ନାଁ ଯେତେ। ହେ ମଣ୍ଟୁ ନାଁଟା ମୋର, ରତାଖଣ୍ଡିରେ ଘର। ଜିଲ୍ଲା ଅଟେ ହଏ ଗୋ ମାମୁଁ ମୋର୍ ବଲାଙ୍ଗୀର। ମଣ୍ଟୁ ନାଁଟା ମୋର, ହେ ରତାଖଣ୍ଡିରେ ଘର। ହେ ଜିଲ୍ଲା ଅଟେ ହଏ ଗୋ ମାମୁଁ, ଜିଲ୍ଲା ବଲାଙ୍ଗୀର। ମାମୁଁ ଗୋ, ଜିଲ୍ଲା ହେଲା ଆମର୍ ବଲାଙ୍ଗୀର ଗୋ, ଥାନା ହେଲା ତୁଷରା, ଭାୟା ହେଲା ଜରାସିଙ୍ଗା ଗୋ, ଆମର୍ ଗାଁ ହେଲା ଗୋ ମାମୁଁ ରତାଖଣ୍ଡି। ରତାଖଣ୍ଡି? ହଁ। ତମ ପଞ୍ଚାୟତ? ଆମର୍ ପଞ୍ଚାୟତ କେନ୍ତା ଜାନିଛ? ଆଁ? ଗୌର ଗୁଠ ଗୋ ମାମୁଁ। ଆହା। ଛିନା ଛକା ଦେଖି ପାଇଲେ, ହଁ, ଆମର୍ ଆଡ଼େ ଟିକେ ବୁଲି ଯିବ ଗୋ। କାଣା ଦେବ ଭାଲ? କାଣା ଦେବ ବଲସି? ହଁ? କେତେ ଜିନିଷ ନେବ? କାଣା ଦେବ? ଇମାନକୁ ସବକୁ ନେଇକି ଯିବ। ତୁମର ଆଡ଼େ ଗଲେ ସିନା ଠଟ ନାଇଁ। ନାଇଁ, ତମର ଘରେ ଜାଗା ନାଇଁ ହୁଏ। ହଁ, ହଁ। ଯେ ମାମୁଁ ଗୋ, ମୋର୍ ନାଁ ଗାଁ ବୋଲୁଥିଲ, ହେଲା କେ? ହେଲା ବୋଲଥ? ହଁ। ବୋଇଲେ? ଇନ୍ତିଟା ନାଇଁ। ଇନଟା। ଇନଟା? ମା ଗୋ, ଇନଟା କହିଲେ ଯେ ନାଇଁ ହେଲେ ବିଶ୍ୱାସ ନାଇଁ ବଲ। ମାମୁଁ ଗୋ, ହେନ୍ତା ହେଲେ ଇନଟା କହି ଦଉଛେ, ନାଇଁ ଛାଡ଼ବ ଜଲଦି କରି। ହେଁ? ମାମୁଁ ଗୋ, କହି ଦଉଛେଁ। ଆଗ ବନେ ବନେ ବୁଲି ବନ ଫୁଲ ତୁଲି, ମୁଇଁ ତ ଫୁଲ ପ୍ରଜାପତି ଫିକା। ଆର୍ ମୁଇଁ ଶବର ଘରର୍ ସୁନ୍ଦରୀ ଝିଅ ଗୋ, ମୋର୍ ନାଁଟା ଦୁତିକା। ଜୁହାର ମା। ଭଲେ ଥା। ଆଗୋ ମୁଇଁ ଶବର ଘରର୍ ସୁନ୍ଦରୀ ଝିଅ ଗୋ, ମୋର୍ ନାଁଟା ଦୁତିକା। ବୋଲେ ତମେ ଶବର ଘର? ମୁଇଁ ଶବର ଘରର୍ ଗୋ। ବୋଲେ ଧୁମ ଖାଉଥିମି ସେଟା ତେନେ। କାଣା? ତ କାଣା କହବା ଲାଗି ଚାହୁଁଛ? ଶିକାର ଗୋ। ମା ଖାଇଲ ପେଟ ପୂର୍ଣ୍ଣ ନାଇଁ ଜାନଲ? ନାଇଁ ଖାଇ। ବା, ହେନ୍ତାଟା ଧୁମ ଖାଉଥିବୁ ତୁଇ। ହେନ୍ତାଟା ଆମେ ଚଲେ ନାଇଁ। ହାଁ? ହେନ୍ତା ନାଇଁ ସେ ଗୋ ମାମୁଁ, ବନେ ବନେ ବୁଲି କରି ଆମେ କାଁଟା କରୁଛୁଁ ଜାନିଛ? କାଣା ଗୋ? ଆଗୋ ବନେ ବନେ ବୁଲି ବନ ଫୁଲ ତୁଲି ଫୁଲ ପ୍ରଜାପତି ଫିକା। ଆର୍ ମୁଇଁ ଶବର ଘର ସୁନ୍ଦରୀ ଝିଅ ଗୋ, ମୋ ନାଁଟା ଦୁତିକା। ମାମୁଁ, ମୁଇଁ ଶବର ଘର ସୁନ୍ଦରୀ ଝିଅ ଗୋ, ମୋ ନାଁଟା ଦୁତିକା। ମାମୁଁ ଗୋ, କାଁ ହେଇଛେ ଜାନିଛ? କାଁ ହେଇଛେ? ଆଏଁ? ହଁ, ହଁ। ଆଗୋ ବୟସ ମୋର 16, ଉଦ୍ଧବ ଜନ୍ମିଲା, ଅବିବା କନ୍ୟାଟି ମୁଇଁ। क्या बोलता है? କାଁ ବଏନି? ମାମୁଁ ଗୋ, ଆଗୋ ବୟସ ମୋର 16, ଉଦ୍ଧବ ଜନ୍ମିଲା, ଅବିବା କନ୍ୟାଟି ମୁଇଁ। ଦେଖଲ ବବା? କାଣା ଦେଖଲ? ନାଇଁ ବିହା ହେଇକରି ଛୁଆ ହେଲା ନୁ ତାକେ। ହେନ୍ତା ନାଇଁ ସେ ଗୋ ମାମୁଁ। ଆଏଁ? ଆଗୋ ଗୋପେ ନିନ୍ଦା ହୋଇ ଜାଣିନ ଶ୍ରୀକୃଷ୍ଣ ବୈକୁଣ୍ଠକୁ ନେଲେ ରଖି। ଇ ମଞ୍ଚରେ କାହିଁ ନାଇଁ ରଖି ପାରଲେ ଯେ ହେନକେ ନେଲେ? ଯେତେବେଲେ ମୋର ବୟସ 16 ହେଇଥିଲା, ହଁ। ମୁଇଁ କୃଷ୍ଣଙ୍କର ସାଙ୍ଗରେ ଭାବ ପିରତି ରଖିଥିଲି। ଆହା। ସେହି ଭାବ ପିରତି ରଖବାରୁ, ହଁ। ମତେ ଗୋପପୁର ଲୋକ କାଁ ବଏଲେ ଜାନିଛ? କାଁ ବଏଲେ? ମତେ କେତେ ଟପା ଡାକା ମାରଲେ ଗୋ ମାମୁଁ। ହେ ମା। ସେଥିଲାଗି କୃଷ୍ଣ ଭଗବାନ ମତେ ବଏଲେ, ଆହା। ଇତାକେ ଆର୍ ଇନେ ନାଇଁ ରଖିଦିଆନ। ହଁ। ଇନେ ରଖିଦେଲେ ଇ ବେଶୀ କଥାବାର୍ତ୍ତା ଶିଖି ଯିବା ବଏଲେ। ହଁ, ଯେ କେନେ ରଖଲେ? ମତେ ବୈକୁଣ୍ଠରେ ନେଇକି ରଖିଦେଲେ ଗୋ। ବୁଆ ଗୋ, ଇ କାଣା ହେଟା ବୋଲସ, ସ୍ୱର୍ଗ, ମଞ୍ଚ, ପାତାଳ। ହଁ, ହଁ। ପାତାଳ ଭିତରେ ବି ନାଇଁ ରଖା ବାଲା, ମଞ୍ଚରେ ବି ନାଇଁ ରଖା ବାଲା, ସତ ସରଗକେ ନେଇକରି ରଖଲା। ଭାସି ଗନୁ ବୁଆ। ହଏ, ହଏ। ହେତିଲେ କାଁ ହେଇଛେ ଜାନିଛ? କାଁ ବଏଲେ? କାଁ ଥିଲା କି ଜାନିଛ? ଆଗୋ ବୟସ ମୋର 16, ଉଦ୍ଧବ ଜନ୍ମିଲା, ଅବିବା କନ୍ୟାଟି ମୁଇଁ। ଆର୍ ଗୋପେ ନିନ୍ଦା ହୋଇ ଜାଣିନ ଶ୍ରୀକୃଷ୍ଣ ବୈକୁଣ୍ଠକୁ ନେଲେ ରଖି। ଆର୍ ନିନ୍ଦା ହୋଇ ଜାଣିନ ଶ୍ରୀକୃଷ୍ଣ ବୈକୁଣ୍ଠକୁ ନେଲେ ରଖି। ଆର୍ ତହୁଁ କିଛି ଦିନ ଭୈରବ ବରିଲି, ଭୈରବ ହେଲେ ମୋର ଭୁକ୍ତା। भुक्ता बोले क्या है? ମାମୁଁ ଗୋ, ଆଏଁ? ଭୁକ୍ତା ବେଲେ ତୁମେ ନାଇଁ ଜାନବାର୍? ହେଁ। ଭୁକ୍ତା ବେଲେ ଓଡ଼ିଆରେ ଆମେ କହେସୁଁ ମୁନୁଷ। ମୁନୁଷକେ ଭୁକ୍ତା ବୋଲସନ୍। ହଁ। ହେଟା ବୋଲେ, ଇଟା ମାନେ ତୋର ଭୁକ୍ତା ମାନେ। ହେଟା କେନ୍ତା ଭୁକ୍ତା ହେତି? ବୋଲେ ହେଟା ମୁନୁଷ ନୁହେଁ, ହେଟା ମାଝି। ହଁ, ଛୋଟା ଦେବର। ଦେବର ବେଲେ କାଣା ଜାନିଛୁ? देवर बोले क्या है ଯେ? ହଁ, ମାମୁଁ ଗୋ। ଆଁ? ଆଗୋ ତହୁଁ କିଛି ଦିନ ଭୈରବ ବରିଲି, ଭୈରବ ହେଲେ ମୋର ଭୁକ୍ତା। ଆର୍ ମୁଇଁ ଶବର ଘର ସୁନ୍ଦରୀ ଝିଅ ଗୋ, ମୋ ନାଁଟା ଦୁତିକା। ମାମୁଁ ଗୋ, ସେନୁ କେନ୍ତା ହେଇଛେ ଜାନିଛ? କେନ୍ତା ହେଲା? ଆଗୋ ସୁରେଶ ଗନ୍ଧର୍ବ ମୋହରି ପିତା ଗୋ, ସୌଭାଗ୍ୟବତୀ ମୋର୍ ମାତା। ଉଦ୍ଧବ ଖଲ୍ଲାକର ମୋହରି ପୁତ୍ର ଗୋ, କେଶବ ହେଲେ ମୋର୍ ଭ୍ରାତା। ହେମା ସୁରେଶ ଗନ୍ଧର୍ବ ମୋହରି ପିତା ଗୋ, ସୌଭାଗ୍ୟବତୀ ମୋର୍ ମାତା। ଆଉ ଉଦ୍ଧବ ଖଲ୍ଲାକର ମୋହରି ପୁତ୍ର ଗୋ, କେଶବ ହେଲେ ମୋର୍ ଭ୍ରାତା। ମାମୁଁ ଗୋ, କେଶବ ହେଲେ ମୋର୍ ଭାଇଟେ ଅଛନ୍। ହଁ, ହଁ। ଉଦ୍ଧବ ଖଲ୍ଲାକର ହେଲେ ମୋର୍ ଯୁଡ଼େ ପିଲା। ହଁ। ସୁରେଶ ଗନ୍ଧର୍ବ ହେଲେ, ହଁ, ମୋର୍ ପିତା ଗୋ। ହଁ। ସୌଭାଗ୍ୟବତୀ ହେଲେ ମୋର୍ ମାତା। ସୁରେଶ ଗନ୍ଧର୍ବ? ହଁ, ହଁ। ତମର ପିତା? ହଏ। ଆର୍ ସୌଭାଗ୍ୟବତୀ ତମର ମାତା। ମାତା। ହେଲେ ମାମୁଁ ଗୋ, ହେଲେ କାଁ ହେଇଛେ ଜାନିଛ? କେଉଁ ହେଲା? ଆଗୋ ରାଜିନ ବୋଲେ ମାମୁଁ କହିଦେଲି ମୁଇଁ ଶବରୀ ଝିଅଟେ ଇଟା। ଆ ମୁଇଁ ଶବର ଘର ସୁନ୍ଦରୀ ଝିଅ ଗୋ, ମୋ ନାଁଟା ଦୁତିକା। ମାମୁଁ ଗୋ, ଇ ଗୋପପୁରେ ମତେ ଡାକସନ୍ ଗୋ। ଆହା। ଦୁତି, ଦୁତି ବୋଲି ଡାକସନ୍। କାତି? ଦୁତି ବୋଲି। ଦୁତି, ଦୁତି ରେ, ଆଗୋ ଗୋ, ଦୁତି ଗୋ। ଦଖଲୁ, ଦଖଲୁ। ଦଖଲୁ। ମାମୁଁ ଗୋ, ହେଲେ ଦୁତିର ଅନ୍ୟ ନାମ କାଣା ଜାନିଛ? ହେଟା ଅନ୍ୟ ନାମ ଆମେ ଜାନିଛୁ, ମୁତି। ହଁ? ଦୁତି। ଆରେ ବାବା ତେ ମୁତି। ନିହଲା କଥାବାର୍ତ୍ତା ମାନେ ପୁରିଛେ। ମାମୁଁ ଗୋ, ହେଲେ ମୋ ନାଁ ଗାଁ ଇହାଦେ ହେଲା କେ ବୋଲୁଛେ? ହେବାଟା ହେଲା। ହଁ? ଇଟା ମତେ ଦରକାର ନାଇଁ ହେବା। ମା, କେନ୍ଟା ଦରକାର ହଉଛେ? ଇଟା ବେଲେ? 1, 2, 3, 4। ଇ ଚାରଟା କହିଦେଲେ ଯେ। ହେଟା ନି ହେବାର ତ ମତେ, ହଁ, ହଁ। ସତେ କେଁ? ମାମୁଁ ଗୋ, ଇ ଚାରଟା ନା କହିଦେଲେ ମତେ ନାଇଁ ଛାଡ଼ବ। ବର୍ଷା ବାଟେ ବାଟେ। ବାଟେ ବାଟେ। ଓହୋ। ହେଲେ ମାମୁଁ ଗୋ, ହେ ଆମର ତେ ନଦୀ ଚକା ପଥର, ହେ ବନ୍ଧର କଇଁ ଫୁଲ ଗୋ ନାଗର, ନାଗର ମୋରେ ନାଗର। ହେତେବେଲେ ତ ଉତ୍ପାତ ନି ହଉଥିଲା, ଏଛେନ୍ କେନ୍ତା ହଉଛେ? ତତେ ଦେଖଲେ ମୋରଟା କେନ୍ତା ଯେ ହେନ୍ତା ହେସି। ସତେ? ଆଗୋ ବୋଉ। ହଁ। ତମର ଡାକୁଛି। ହଏ ଗୋ ମାମୁଁ, ହେ ପିଲା, ତୁମେ ଜାନି ଜାନି କେତେ ଘା ପଚାର। ମୁଇଁ ଆର୍ କେନ ଜାନି ଆମା। ତୁମେ ସବୁ ଜାନିକରି ଭୁରକୁଟି କରସ ଗୋ। ନାଇଁ ଜାନବାର୍ ତା। ସତେ ନାଇଁ ଜାନବାର୍। ସଜା ହେଇଯିବା। ହେ ଆମର ତେ ନଦୀ ଚକା ପଥର, ବନ୍ଧର କଇଁ ଫୁଲ ଗୋ ନାଗର, ନାଗର, ନାଗର। ହେ ଆମର ତେ ନଦୀ ଚକା ପଥର, ବନ୍ଧର କଇଁ ଫୁଲ ଗୋ ନାଗର, ନାଗର, ନାଗର। ଓଏ ଗୋ ମାମୁଁ, ଏ ପିଲା, ଆରେ ଜାନି ଜାନି କେତେ ଘା ପଚାର। ଆଚ୍ଛା ରେ। ଏ ତତେ ଶୁନ କହୁଛେ ନାଁଟା ମୋହର। ମାମୁଁ ଗୋ, ସତ୍ୟ ତ୍ରେତୟା ଦ୍ୱାପର କଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଚାର୍ ଯୁଗକେ ମୋର୍ ଚାରଟା ନାଁ ଅଛେ ଗୋ ମାମୁଁ। ଏ ମା, ତୋର ପିନ୍ ଟିକେ ଦେଇ ଦେ। ସତ୍ୟ ତ୍ରେତୟା ଦ୍ୱାପର କଲି, ମୋର୍ ଚାର୍ ଯୁଗକେ ଚାରଟା ନାଁ ଅଛେ। ହେଲେ ପହେଲା ଯୁଗର କେନ୍ ନାଁ ଜାନିଛ? କେନ୍ଟା ଗୋ? ହେଁ? କହିଦିଅ। ଆଗୋ ସତ୍ୟ ଯୁଗେ ଇନ୍ଦୁ ବୋଲି ନାମ ହୋଇଥିଲା। ଆର୍ ତ୍ରେତୟା ଯୁଗରେ ମାମୁଁ ସ୍ୱର୍ଣ୍ଣ ସୀତା ହେଲା। ଆର୍ ସତ୍ୟ ଯୁଗେ ଇନ୍ଦୁ ବୋଲି ନାମ ହୋଇଥିଲା। ଆର୍ ତ୍ରେତୟା ଯୁଗରେ ମାମୁଁ ସ୍ୱର୍ଣ୍ଣ ସୀତା ହେଲା। ଆର୍ ଦ୍ୱାପର ଯୁଗରେ ହେଲା ଦୂତୀ ନାମ। ଦ୍ୱାପର ଯୁଗରେ ହେଲା ଦୂତୀ ନାମ ମୋର ଗୋ ନାଗର, ନାଗର ମାନେ ନାଗର। ଓଏ ଗୋ ମାମୁଁ, ଏ ପିଲା, ଆର୍ ଜାନି ଜାନି କେତେ ଘା ପଚାର, ତତେ ଶୁନ କହୁଛେ ନାଁଟା ମୋହର। ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଗଲା, ରହେଲା କେନ୍ଟା ଜାନିଛ? ତାପରେ ରହେଲା ଖଲି। ଖଲି ଗୋ। କାଁ କଲି? ଖଲି। ଖଲି ବୋଲସୁ କେନ୍ତା ଗୋ? କାଣା ସେ? କଲି ବୋଲବୁ। ଓହୋ, ଠିକ୍ କହଲୁ। କଲି। ଇ କଲି ଯୁଗ, ମାମୁଁ ଗୋ। ତମେ କାହିଁ ପଳାବ ଗୋ? ମୋର୍ ମାଇଝି ପିଲା ଟିକେ ୱେଟ୍ କରିଛେ ଗୋ। ମାମୁଁ ଗୋ। ମାଇଝି ପିଲା? ତମର ମାଇଝି ପିଲା ବିହା ହେଲନ? ପାଇଲନ? ମୁଇଁ ଯେ ଶଲା ବିହା ବି ନାଇଁ ହେବାର। ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଗଲା, ହଁ। ରହେଲା କଲି ଯୁଗ। ହଁ। କଲି ଯୁଗେ ମୋର୍ ନାଁ କାଣା ଥିଲା ଜାନିଛ? କାଣା ଗୋ? ଆଗୋ କଲି ଯୁଗେ ଲଲିତା ମୁଇଁ ଶବରୀ ନନ୍ଦିନୀ। ଆର୍ ବିଦ୍ୟା ବସୁ ବ୍ରାହ୍ମଣର ଅଟଇ ଘରଣୀ। ଆର୍ କଲି ଯୁଗେ ଲଲିତା ମୁଇଁ ଶବରୀ ନନ୍ଦିନୀ। ଆର୍ ବିଦ୍ୟା ବସୁ ବ୍ରାହ୍ମଣର ଅଟଇ ଘରଣୀ। ଏତର ମନେ ରଖ, ଲେଖି ରଖ, ଉଗ୍ରେ ଚଢ଼େ କର ଗୋ ନାଗର, ନାଗର, ନାଗର। ଏତେ ଲେଖି ରଖ, ମନେ ରଖ, ଉଗ୍ରେ ଚଢ଼େ କର ଗୋ ନାଗର, ନାଗର, ନାଗର। ହଏ ଗୋ ମାମୁଁ, ଏ ପିଲା, ଆର୍ ଜାନି ଜାନି କେତେ ଘାଏ ପଚାର। ମରି ଯାଉଛି, ଦେଖୁଛ? ମୁଇଁ ଗୋ, ତାର୍ ଦିଅର ଯେନ୍ତା ହଉଛେ। ବାବୁ। ବାବୁ ବଲସି, ବହୁ ନି ବଲ। ବାବୁ। ଏ ବାବୁ। ଭାବି। ଏ ଭାବି। ଭାବି। ତତେ ଲାଜ ଶରମ ଟିକେ ନାଇଁ। ମାମୁଁ ଗୋ, ମୋର୍ ଚାର୍ ଜକେ ଚାରଟା ନାଁ ପଚରିଥିଲ ଗୋ ମାମୁଁ। ହେଲା କେଁ ଇହାଦେ? ହେଲା ବୋଲଛୁ। ହଏ। ନାଇଁ ବୋଲଛ। କାଁ ହେଲା ଯେ ନାଇଁ ବୋଲଛ? ହଁ, ପଚରା ତ ହେଲେ ତୋର ବାବାକେ। ସତେ କେଁ ମାମୁଁ ଗୋ, କାଁ ହେଇଛେ ଜାନିଛ? ହେ ତୋର ପିନ୍ଧାନି ସଇଲା ବଲି ରେ ରସିଆ। ଏ ବିଚରା ହେତେ ଲାଇନ ଲୁଙ୍ଗି ପିନ୍ଧୁଛେ ଗା। ହେ କା ଚିଠି ଗୁଟେ ଦେଇଛ। ଚିଠିର୍ ଭିତରେ କାଏଁ ହେଲା ଯେ I am sorry ଲେଖିଛୁ। କାଁ କରବୁ ରେ, କେତେବେଲେ ଭୁଲ ଭାଲ ହେଇଯାଇଥିବା। ସତେ କେଁ? ମାମୁଁ ଗୋ, କାଁ ହେଇଛେ ଜାନିଛ? ମାମୁଁ ଗୋ, ହେ ଭଲ ପାଇବାଟା କାଏଁ ଯେ ମତେ ଶିଖାଲୋ। ଏ ମା, ମତେ ଟିକେ ଶିଖାବୁ ତ ଭଲ ପାଇବାଟା କେନ୍ତା ହେସି ଯେ? ହେତେବେଲେ ଧନ କାଏଁ ଯେ ନାଇଁ କହେଲୁ? ମୁଇଁ ନି ଜାନବାର୍ ତାଲ୍ ଭଲ ପାଇବାଟା କେନ୍ତା। ହେ ମତେ କେନ୍ତା ଲାଗୁଛେ ଯେ ଜାନୁଛୁ? ଏ ମା, କେନ୍ତା ଲାଗୁଛେ? କେନ୍ତା ଲାଗିଛେ? ହେ ଖାଲି ଭୁଲି ଯ, ଭୁଲି ଯ ବୋଲି ଚିଠି ଲେଖୁଛୁ। ବୋଲେ ଚିଠିରେ ହେନ୍ତା ଲେଖସନ୍? ହେ ମୋର୍ ଦିଅର ଲାଗି ଇଟା। ହେ ମୋର୍ ଦିଅର କାଁ ବୋଲସନ୍ ଜାନିଛ? ହେ ଖାଲି ଭୁଲି ଯ, ଭୁଲି ଯ ବୋଲି ଚିଠି ଲେଖୁଛୁ। ମାମୁଁ ଗୋ, କାଁ ହେଇଛେ ଜାନିଛ? ଏ ବା, ଲାଇନ ଲେଖିଛେ ରେ। ହେ ତୋର ପିନ୍ଧାନି ସରିଲା ବୋଲି ରେ ରୋଷିଆ। ହେ ତୋର ପିନ୍ଧାନି ସରିଲା ବୋଲି ରେ ରୋଷିଆ। କାଜେ ମତେ କରୁଛୁ। ଏ ଚିଠି ଭିତରେ କାଇଁ ହେଲା ଯେ I am sorry ଲେଖିଛୁ? ଭଲ ପାଇବାଟା କାଏଁ ଯେ ମତେ ଶିଖାଲୁ? ହେତେବେଲେ ଧନ କାଏଁ ଯେ ନାଇଁ କହେଲୁ? ହେ ମତେ କେନ୍ତା ଲାଗୁଛେ କେ ଜାନୁଛୁ? ମାମୁଁ ଗୋ, ହେ ଖାଲି ଭୁଲି ଯ, ଭୁଲି ଯ ବୋଲି ଚିଠି ଲେଖୁଛୁ। ଖାଲି ଭୁଲି ଯ, ଭୁଲି ଯ ବୋଲି ଚିଠି ଲେଖୁଛୁ। ମାମୁଁ ଗୋ, ହେଲେ ଆମର ସେଇ ଯଶୋବନ୍ତ ଖରସେଲ କାଁ ବୋଲିଛନ୍ ଜାନିଛ? ସେମାନେ ଦୁତି କଲାରେ କିଛି ଆସିକରି ଭାତର ମୁଦ୍ରା ଦେଇଛନ୍। ଯଶୋବନ୍ତ ଖରସେଲ। ଯଶୋବନ୍ତର ଖରସେଲ। ତପବନ୍ତ। ତପବନ୍ତ। ଆଗୋ ମାମୁଁ, ସରି ଗୋ, ବାଇ ମିଷ୍ଟେକ୍ ହେଇଗଲା। ବାଇ ମିଷ୍ଟେକ୍ ଛୁତନା ହେଇଗଲା। ହେଲେ କାଁ ବୋଲଛନ୍ ଜାନିଛ? କାଣା ଗୋ? ମୁଇଁ ଥିବା ପର୍ଯ୍ୟନ୍ତ ଗୁଟେ ଲାଲ ମନ୍ଦାରଟେ ଗୋ ବୋଲଛନ୍। ଲାଲ ମନ୍ଦାର ଧୁବଲାଟା ଗାଇଦେ। ଧୁବଲାଟା କେନା ପାଇବୁ? ଖାଲି ଲାଲଟା ନ କହୁଛେ ରେ ବୁଆ। ହେଇ। ଏ ଧୁବଲାଟା ହେଲେ ଟିକେ ଗା ତୁ। ଯେ ମାମୁଁ ଗୋ, ଗାଇବାଟା ଗାମା ଯେ, ପହେଲା ବାବୁର ସାଙ୍ଗେ ଭେଟ ହେଇଦଉଁ, ତାପରେ ଗାମା। ହଁ, ହଁ, ଡାକ ଦେ, ଡାକ ଦେ। ନାଇଁ କେ? ଟାଇମ୍ ବି ନାଇଁ ନ ଗୋ ଆମର ପାଖେ। ସତେ ବୋଲବି ଯେ ମାମୁଁ ଗୋ, ଯେ ମତେ ହେ ପିଲା ଡାକୁଥିଲେ କେ ବୋଲୁଛେ। କାଁ କରବାର୍ ଡାକସନ୍ ଗୋ? ସତେ? ଯାଉଁ ସିନା ହେନ୍ତା ହେଲେ ଯିମା। ହଏ, ହଏ। ଭଲେ ଗାଡ଼ିରେ ପଲାବୁ ନେଇ। ନାଇଁ ପଲାବୁ। ନା ପଲାବୁ। ଯିମା ଚାଲ୍। ଆଗ ନିଜ ପୁରେ ଥାଇ ଜାଣିଲେ ଦୂତୀ, ଆହା ବାହାରିଲେ ଛାଡ଼ି ଗୃହ ପିରତି, ଗୃହ ପିରତି। ଏ ମା ନିଜ ପୁରେ ଥାଇ ଜାଣିଲେ ଦୂତୀ, ଛାଡ଼ି ବାହାରିଲେ ଗୃହ ପିରତି।